ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ମୁଇଁ ଅନଲାଇନ୍ରେ ମଗେଇଥିଲି ଚପରଟେ, ଦେଖୁନ୍ କେତେ ବଢ଼ିଆ ମସ୍ତ ପୁରା ଅଛେ। ଇଥି ପିଆଜ୍, ଆଲୁ, ଟମାଟର ଆଉ ଯେନ୍ ଫଲମୂଲ୍ ଅଛେ ସବୁକେ ଇଥି କାଟି ପାରମା, ଏନ୍ତା ଚପ୍ କରି ପାରମା। ଆଉ ବହୁତ ବଢ଼ିଆ ସେ ବି ଇଥି ଚପ୍ ହେଇଯାଏସି। ବହୁତ କଲର୍ ବି ବହୁତ ବଢ଼ିଆ ଲାଗଲା। ଆଉ ଇଟା ତିନିଟା ତାର୍ ଅଛେ କାଟବାରଟା, ବହୁତ ବଢ଼ିଆ ବି ହେଇଥିଲା କଲର୍ ବି ଆଉ ଡିଜାଇନ୍ ବି ଦେଖୁନ୍, ଆଉ ଷ୍ଟ୍ରଙ୍ଗ ବି ଅଛେ, ବହୁତ ବଢ଼ିଆ ଲାଗଲା। ଆଉ ଇଟା ଦେଖୁନ୍, ଆପଣମାନଙ୍କର ସାଙ୍ଗେ ଦେଖାଲି ଆପଣମାନଙ୍କୁ, ମତେ ତ ବହୁତ ବଢ଼ିଆ ଲାଗଲା, ବହୁତ ଭଲ୍ ସେ କଟସି ବି ଇଥି। ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଜକା ଦିନ ହଉଛେ ରବିବାର, ଆଉ ଆଜି ରବିବାର ଦିନ ଆମର ଆଜ୍ଞା ଖେଇ ଯାଇଥିଲେ ଦୁକାନର ହେନୁ କାଣା ଭୁଜି ଥିଲା ବେଲେ ସେନକେ ଖେଇ ଯାଇଥିଲେ। ଖାଲି ରାନ୍ଧବାର୍ ଥିଲା ବେଲେ ନା ରାନ୍ଧିଥିନ। ଟାଇମ୍ ହେଇଥିଲା ନ 10। ଆଉ ଇଟା ଦେଖୁନ୍, ହେଟା ଯୁଡ଼େ ବାରି ଝୁରି ନେଇଥିଲେ, ଏକଲା ତ ଖାଇବ ବୋଲି। ଅଧା ଝୁରି ଜିଇଁଛନ୍। ଦେଖୁନ୍, ଏନ୍ତା ଝୁରି, ଜିଇଁଲା ଝୁରିକେ ଦେଖିଲେ ମତେ ବହୁତ ଡର୍ ଲାଗ୍ସି। କେତେ ସୁନ୍ଦର ଦିଶଛେ ଦେଖୁନ୍ ଝୁରି ମାନେ, ପାନି କେନ୍ତା ତଁରୁଛନ୍ ଯେ। ତ ଇଟା ଧୁଇ ଧୁଆ କରି ବାଛି ବୁଛା କି ଆନି ଆସ୍ଲି। ଆଉ ଇଟାକେ ରାନ୍ଧମି ଇହାଦେ। ଦେଖୁନ୍, ଇଟା ଇଆଡ଼େ ବାସି ଅଛେ ଏତେଟେ ବେଲେ ହେତିର୍ ନା ରାନ୍ଧିନ, ମୋର୍ ଲାଗି ଏକଲା ହେଲେ କେତେ ରାନ୍ଧମି? ସାନ୍ ବାବୁ ଅଛେ ବେଲେ ତାର୍ ଲାଗି ଇନୁ ଆମର୍ ପାଖେ ରହେସନ୍, ତାର୍ ବଡ଼ମା ହେନୁ ମାଗି ଆନି କରି ତାହାକେ ଖୁଆଲି। ଦେଖୁନ୍, ତେଲ୍ ଥି ଟିକେ ପହେଲା ଭାଜି ନେଉଛେଁ। ତେଲ୍ ଟିକେ ବେଶୀ ଦେବେ ବେଲେ ଝୁରି ମାନେ ନାଇଁ ଲଟକେ, ଆଉ ତେଲ୍ ଟିକେ କମିଗଲେ ଝୁରି ମାନେ ସବୁ କରେଇ ଥି ଲଟକି ଯାଏସି। ଏଇଟା ତେଲ୍ ଟିକେ ମୁଇଁ ବେଶୀ ଦେଇନେଇଥିଲି, ଆଉ ଟିକେ ବେଶୀ ଗରମ୍ ହେଲେ ଯାଏ ଝୁରି ଦେବେ ବେଲେ ନାଇଁ ଲଟକେ, ନାହେଲେ ଫିର୍ ବି ଲଟକିବା ତେଲ୍ ଦେଲେ ବି। ତେଲ୍ ବନେଇ କରି ତପଲା କି ଝୁରି ମାନଙ୍କୁ ଦେଇକରି ଭାଜି ନଉଛେଁ। ଏଇଟା ଦେଖୁନ୍, ଉଲ୍ଟି ନେଲି ବି ପୁରା ମସ୍ତ ଉଲ୍ଟି ଗଲା। ଆଉ ଦରଦ ଝୁରି ଯେନ୍ତା କଲେ ବି ତାର୍ ଟେଷ୍ଟ ଦୁସରା ଏ। ବାସି ଖେମା ବେଲେ ଝୁରି ପାତଲ୍ଘଣ୍ଟା ଟିକେ କର୍ମା, ଆଲୁ ଟିକେ ଭାଜ୍ମା, କୁନ୍ଦ୍ରୁ ଟିକେ ଭାଜ୍ମା। ଏଇଟା ମୁଇଁ ଝୁରିର ଖାଲି ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ସୋଚ୍ ଆଲୁ ଭଜା, କୁନ୍ଦ୍ରୁ ଭଜା ତ ଡେଲି ଆପଣମାନଙ୍କର ସାଙ୍ଗେ ଏଇଟା କାଣା କି ସେୟାର କର୍ମି ବୋଇଲି। ସୋଚ୍ ନର୍ମାଲି ଏନ୍ତେ ଭାଜି ନେବ। ଏଟା ଦେଖୁନ୍, ଏଥି ମୁଇଁ ପିଆଜ୍ ଗୁଟେ ନେଉଛେଁ, ହେତେ ଝୁରି କେତେ ହେଲେ ହେବା, ହେଥିର୍ ଲାଗି ପିଆଜ୍ ଗୁଟେ ଦେଇକରି ହେବାର୍ ତକ୍ ଟିକେ ଭାଜି ନେମି। ଦେଖୁନ୍, ପିଆଜ୍ ଆମର୍ ଲାଲ୍ ହେଇଗଲା। ତାରପରେ ସେଥିରେ ଦେଇନେଲି ମୁଇଁ ପାତଲ୍ଘଣ୍ଟା ଆଉ ଦୁଇଟା କଞ୍ଚା ମିର୍ଚା। କଞ୍ଚା ମିର୍ଚାକେ ସୁନା କରିଥିଲି, ପଛେ ଦେଇନେଲି। କଞ୍ଚା ମିର୍ଚା ନା ଦେଲେ ତାର୍ ଟେଷ୍ଟ ହିଁ ନାଇଁ ଲାଗେ। କଞ୍ଚା ମିର୍ଚା ଝୁରି ଥି କଞ୍ଚା ମିର୍ଚାର ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତାରପରେ ଟିକେ ଦେଇନେଲି ହଲ୍ଦି, ଟିକେ ଭଲ୍ ହିସାବେ ସେଟାକେ ଘାଣ୍ଟି ନେଲି। ଆଉ ଏଥିରେ ଇହାଦେ ମୁଇଁ ନୁନ୍ ଟିକେ ଦେଇକରି ତାକେ ଢାପି ନେମି ଯେ ଆମର୍ ପାତଲ୍ଘଣ୍ଟା ପୁରା ଲୁଦୁଲୁଦା ହେଇକରି ସିଝିଯିବା। ପାତଲ୍ଘଣ୍ଟା ନା ସିଝିଲେ ତ ଭଲ୍ ନାଇଁ ଲାଗେ, ବେଲେ ଟିକେ ଢାପି ନେମା। ଆଉ ଏଟାକେ ଟିକେ ସିଝବାର୍ ଲାଗି 2-3 ମିନିଟ୍ ତକ୍ ଛାଡ଼ି ନେମା। 2-3 ମିନିଟ୍ ପରେ ଦେଖଲା ଆମର୍ ପାତଲ୍ଘଣ୍ଟା ପୁରା ମସ୍ତ ସିଝିଗଲାନ। ଦେଖୁନ୍, କେତେ ବଢ଼ିଆ ଆମର୍ ପାତଲ୍ଘଣ୍ଟା ସିଝି ଯାଇଛେ। ତାରପରେ ଯାକ ଦେଇନେମା ଆମେ କୁଟି ଝୁରି, ଛୋଟ୍ ଝୁରିକେ। କୁଟି ଝୁରି ବୋଲସନ୍ ଏଟାକେ, ଛୋଟ୍ ଝୁରି ବି ବୋଲସନ୍। ଏଟାକେ ଦେଇକରି ଟିକେ ଘାଣ୍ଟି ନେମା। ଏଥି ପେନ୍ ପୁନା ନାଇଁ ଦଉନ, ପେନ୍ ଦେଲେ ଭଲ୍ ନାଇଁ ଲାଗେ। ଛୋଟ୍ ଛୋଟ୍ ଝୁରିକେ ଝୋଲ୍ କଲେ ଭଲ୍ ନାଇଁ ଲାଗେ, ବଡ଼୍ ଝୁରିକେ ଝୋଲ୍ କଲେ ଭଲ୍ ଲାଗ୍ସି। ଏଟା ଦେଖୁନ୍, ଶୁଖା କର୍ମା, ବାସି ଖାଇବାର୍ ଲାଗି ଶୁଖା ଏନ୍ତା କଲେ ଭଲ୍ ଲାଗ୍ସି। ତ ଏଇଟା ଆମର୍ ହେଇଗଲା ଝୁରି ଆଉ ପାତଲ୍ଘଣ୍ଟା ଚୁଟ୍। ତାରପରେ ଦେଖୁନ୍, ଏଇଟା ଆମେ ବାସିର ଖଞ୍ଜା କରି ସାରିଲୁନ। ଇଆଡ଼େ ସୋମର ଲାଗି ଆଉ ମୋର୍ ଲାଗି ଦୁହି ମା ପୋକ ଲାଗି ବାଢ଼ି ଆନିଛୁଁ, ତାର୍ ବାପା ତ ଖେଇଯିବେ। ଇଆଡ଼େ ଶାଗୁଦାନା ପାପଡ଼ ଏଟା ଛାନିଛୁଁ, ବରି ଛାନିଥିଲୁଁ, ଆଉ ଏଟା କୁନ୍ଦ୍ରୁ ଭଜା, ଆଲୁ ଭଜା, ଝୁରି ପାତଲ୍ଘଣ୍ଟା ଆଉ କାକେର୍ ନୁନ୍ ମିର୍ଚା। ଦେଖୁନ୍, ଆଜକାଲ୍ ତ ବାସି ପଖାଲ୍ ଥି ଖଞ୍ଜା ନାଇଁ ହେଲେ ଭଲ୍ ନାଇଁ ଲାଗ୍ବାର୍। ଆଘ ନୁନ୍ ମିର୍ଚା ଥି ବି ଲୋକ୍ ଖେଇ ନଉଥିଲେ, କେନ୍ତା କରି ଖାଉଥିଲେ ଯେ। ବାକି ଇହାଦେ ଯେତେ ଖଞ୍ଜା କର ବି ତାର୍ ଟେଷ୍ଟ ହେତେ ନାଇଁ ଲାଗ୍ବାର୍, ଆଘ ଯେନ୍ତା ଟେଷ୍ଟ ଲାଗୁଥିଲା ଯେ। ଏଟା ଦେଖୁନ୍, ସୋମ୍ ହାଏ କରୁଛେ, ଏଟା ଖଉଛେ। ତାରପରେ ଏଟା ଦୁହି ମା ପୁଅ ମିଶିକରି ଖେଲୁ ବାସି ପଖାଲ୍। ଏଟା ମୁଇଁ ଦେଖୁନ୍, ତାରଟା ଟିକେ ପହେଲା କରିନେଲି ଭିଡିଓ, ତାରପରେ ମୁଇଁ ଏଟା ରଖିଛେଁ, ନା ଖେଇଥେଇଁ ତେଲ୍। ମିର୍ଚା ଚିଟୁଛେଁ, ନୁନ୍ ଦଉଛେଁ, ଖାଇବାଟା ଷ୍ଟାର୍ଟ କରୁଛୁଁ ଦୁଇ ଜଣ। ଦୁହି ମା ପୁଅ ଏକେ ସାରି ହିଁ ଖାଏସୁଁ ବଡ଼ ଭାଗି ବେଲା। ଆଉ ସେ ଟିକେ ଟିକେ ମତେ ଖୁଏଇ ନଉଥିଲା। ଦେଖୁନ୍, ମା ପୁଅକର ଲାଡ଼ ଗେଲ ଚାଲିଛେ। ମୁଇଁ ବି ତାହାକେ ଟିକେ ଖୁଏଇନେଲି। ମିଶିକରି ଦୁଇ ଜଣ ଖେଲୁ, ବହୁତ ବଢ଼ିଆ ଲାଗଲା। ଆଉ ଏଇଟା ସଣ୍ଡେ ସ୍ପେଶାଲ୍ ବ୍ଲଗ୍, ବାସି ପଖାଲ୍। ବାସି ପଖାଲ୍ ତ ଇହାଦେ ଖରା ମାସେ ବହୁତ ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟ କରିକରି ବତାବେ। ମତେ ତ ବହୁତ ଭଲ୍ ଲାଗ୍ସି, ବାକି ବାବୁର ଲାଗି ଖେଇ ନାଇଁ ହେବାର୍। ଇଟା ଏଜକା କେତେ ଭାତ୍କେ ଫିକ୍ମି ବୋଇଲି, ଆଉ ବାସି ଗୁଡ଼ା ତ ଥିଲା ବେଲେ ହେତିର୍ ଲାଗି ନାଇଁ ରାନ୍ଧିନ, ଦୁଇ ମା ପୁଅକୁ ହେଇଗଲା। ବେଶୀ ବାସି ଖେଲେ ବି ଭଲ୍ ନାଇଁ ଲାଗେ, ହେନ୍ତା ତାର୍ ବତରେ କମ୍ ଖେଲେ ଭଲ୍ ଲାଗ୍ସି। ତ ଆଜିର ଭିଡିଓ ଆଶା କରୁଛେଁ ଆପଣମାନଙ୍କୁ ସିଓର ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଗୁଟେ ଲାଇକ୍ କରବେ। ଲାଇକ୍ କରବାରଟା ଆପଣମାନେ ଭୁଲି ଯାଉଛନ୍, ପ୍ଲିଜ୍ ଲାଇକ୍ କରବେ। ଆଉ ନୂଆ କରି ଚ୍ୟାନେଲ୍ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଯେ ଆଗକେ ଏନ୍ତା ନୂଆ ନୂଆ ଭିଡିଓ ଦେଖିପାରବେ। ଆଉ ବ୍ଲଗ୍ ଭିଡିଓ କେନ୍ତା ଲାଗୁଛେ କମେଣ୍ଟ କରି କରି ବତାବେ। ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଗୁଟେ ନେକ୍ସଟ ଆଉ ଫେର୍ ଗୁଟେ ସୁନ୍ଦର ଭିଡିଓରେ ମିଲମା। ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ। ଭିଡିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।